ଜୟ ମା ସମଲେଇ। ସମସ୍ତଙ୍କୁ ମୋର୍ ସାହୁ ଫ୍ୟାମିଲି ବ୍ଲଗ୍‌କୁ ସ୍ୱାଗତ। ଆଉ ସମସ୍ତେ ଆଶା କରୁଛେଁ ଭଲରେ ଥିବେ। ଆଉ ଇଟା ଥିଲା ସକାଲ ଟାଇମ୍, ଆଉ ଆମର୍ ଘରେ ହଉଛି ପକଡ଼ି। ତାରପରେ ଇଟା ମୁଇଁ ରାନ୍ଧଲି ଅଣ୍ଡା ତୁନ୍। ଆଜିକା ମତେ ଗୁଟେ ଜାଗାକେ ଯିବାର୍ ଥିଲା, ସେଥିର୍ଲାଗି ମୁଇଁ ହରବରେ ରାନ୍ଧୁଥିଲି। ତାରପରେ ଇଟା ମୁଇଁ ରାନ୍ଧଲି ଆଲୁ ଆଉ ବାଇଗଣକେ ଆରାରୁଟ୍ ପାଉଡର୍ ଦେଇକରି ଆଉ ବେସନ ଦେଇକରି ଭାଜୁଛେଁ ଇଟା ମୁଇଁ। ଆଉ ମତେ ଗୁଟେ ଠାନ୍‌କେ ଯିବାର୍ ଅଛି। ଇଟା 11 ବାଜି ଯାଇଥିଲାନ ଆଉ ମୁଇଁ ଇଟା ରାନ୍ଧୁଛେଁ। ତାପରେ ଇଟା ହେଇଗଲା ମୋର୍ ଭଜା। ଆଉ 12 ବଜେ ଆଡ଼େ ମତେ ମିଟିଂ ଯିବାର୍ ଅଛି। ମୁଇଁ ଗୁଟେ CRP ହିସାବେ କାମ୍ କରୁଛେଁ, ସେଥିର୍ଲାଗି ମତେ ବାହାରକେ ଯିବାର୍ ପଡୁଥିସିନ। ଆଉ ଇଟା ମୁଇଁ ଯାଉଛେଁ ମିଟିଂକେ। ଇଟା ଆମର୍ ମିଟିଂ ହଉଛି, ଖାତା ପତର୍ ଲେଖାଲୁଖି ଆଉ ସବୁ ଡିସ୍କସନ୍ ହେସି। ସମସ୍ତେ ଆସିଛନ୍ ଇଟା। ଆଉ ମତେ ସବୁବେଲେ ମିଟିଂ ଯିବାର୍ ପଡୁଥିସିନ, ସେଥିର୍ଲାଗି ଆପଣମାନେ ଦେଖିପାରୁଥିବେ ମୋର୍ ଭିଡ଼ିଓରେ ମୁଇଁ ବାହାରକେ ଯାଉଥିସିନ, ସେଥିର୍ଲାଗି। ଇଟା ନିନିକେ ଧରିଛନ୍ ଆଉ ଗୁଟେ CRP। ଆଉ ନିନିକେ ବି ଭଲ୍ ଲାଗ୍ସି କେନ୍ ଆଡ଼େ ବାହାରକେ ବୁଲି ଆସ୍ଲେ ଗାଡ଼ିରେ ବସିଥିବା ବେଲେ, ସେଥିର୍ଲାଗି ସେ ହସୁଥିସିନ ଗାଡ଼ିରେ ଗଲା ଟାଇମ୍‌ରେ। ଇଟା ଆମେ ବାହାରି ପଡ଼ଲୁ, ମିଟିଂ ସରିଗଲା। ନିନିକେ ଦେଖୁନ୍ କେନ୍ତା ଦେଖୁଛେ ଯେ ଆଉ ହସୁଛେ, ବାହାରକେ ବୁଲି ଆସିଛୁଁ ବୋଲିକରି। ଆପଣମାନେ ଦେଖିପାରୁଥିବେ। ଆଉ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗୁଛେ, ତାହେଲେ ଲାଇକ୍ ଗୁଟେ କରବେ। ଆଉ ତାପରେ ଆମେ ଇଟା ପଲେଇ ଆସ୍ଲୁ, ମିଟିଂ ସରିଗଲା। ନିନିକେ ଦେଖୁନ୍ କେନ୍ତା ଜିଭ୍ ଲମ୍ବଉଛେ ଯେ। ଗାଡ଼ିରେ ବସିଥିଲା ବେଲେ ସେ ବହୁତ୍ ଟେ ଉସତ୍ ହେସି। ଜୟ ମା ସମଲେଇ।